ରେଙ୍ଗାଲ ଗଛର କର୍ଚା। ତାରପରେ କାଣା? ଜାନଲା ବାଗି ଲାଗୁଛେ, ବାକି ଏବେକା ନାଇଁ ଆସବାର ମୁହଁକେ, କାଣା ହେବା ଆଗକେ ଯେ। ଆପଣ କହିଦଉନ୍। ଜୟ ମା ଇଷ୍ଟ ଦେବୀ ସୁରେଶ୍ୱରୀ। ମୋର୍ ନାଁ ହଉଛେ ପ୍ରତିଭା ପୁରୋହିତ। ଆଉ ମୁଇଁ ସୋନପୁରରେ ବିହା ହେଇଛେଁ, ବାକି ମୁଇଁ ବିନକା ଗାଁର ଝିଅ। ଆଉ ଏଠାରେ ଯେତ୍କି ବି ଜଜେସ୍ ଅଛନ୍ ଆଉ ସୁବର୍ଣ୍ଣ ସୁନ୍ଦର ଯେତ୍କି ବି କମିଟି ମେମ୍ବର୍ସ ଅଛନ୍, ସବକୁ ମୋର୍ ଆଡ଼ୁ ଜୁହାର। ଆଉ ମତେ ବହୁତ ବଢ଼ିଆ ଲାଗୁଛେ, ଯେତ୍କି ବି ସବୁ ଡେକୋରେସନ୍ କରିଛନ୍, ଯେତ୍କି ବି ପ୍ରୋଗ୍ରାମ ମାନେ ହେଇଛେ। ସୋନପୁରରେ ତ ଏନ୍ତା କିଛି ବି ପ୍ରୋଗ୍ରାମ ନାଇଁ ହେଇଥାଏ। ଆଉ ଏଟା ତ ମାନେ ମେନଲି ଗୁଟେ ଜିନିଷ୍ କାଣା କି ଓନ୍ଲି ଫର୍ ମିସ୍ ନାଇଁ, ଓନ୍ଲି ଫର୍ ମିସ୍ ନାଇଁ, ବାକି ମିସେସ୍ ମାନେ ବି ଇନେ ପାର୍ଟିସିପେଟ୍ କରିପାରୁଛନ୍। ସେଟା ହଉଛେ ଭଲ୍ ଜିନିଷଟେ, ଯେନ୍ଟା କି ମା, ବୋହୂ, ଝିଅ ସମସ୍ତେ ଇନେ ପାର୍ଟିସିପେଟ୍ କରିପାରବେ। ବହୁତ ସୁନ୍ଦର ଦିଶୁଛ। ତମର ଗେଟଅପ୍‌ଟା ବି ବହୁତ ବଢ଼ିଆ ଅଛେ। ବହୁତ ବଢ଼ିଆ କଥା ବି କହେଲ, ଯାହା ବି କହେଲ ସତ୍ କଥା ହେ। ତ ବିନକାର ଝିଅ, ସୋନପୁରର ବୋହୂ, ଗୁଟେ ଡିଷ୍ଟ୍ରିକ୍ଟରେ ରହିଯାଇଛ। ହଁ, ଗୁଟେ ଡିଷ୍ଟ୍ରିକ୍ଟ। ତ ସେଇ ଉପରେ ମୋର ଗୁଟେ କ୍ୱେଶ୍ଚିନ୍, ମାତା ମଠଟା କେନ ଅଛି? ମାତା ମଠ ଆମର ବିନକାରେ ଏକା ଅଛି, ମ୍ୟାଡ଼ାମ। ହେଥିଲାଗି ତ ପଚରାଲି। ବହୁତ ଇଜି କ୍ୱେଶ୍ଚିନ୍ ହେ ନା, ହେଥିରେ ପଟକିନା କହିଦେଲ। Thank you, ma'am. ଦିଦି ସତ୍ କଥା କହିଲେ, ବହୁତ ସୁନ୍ଦର ଲାଗୁଛ, ବହୁତ ସୁନ୍ଦର। Thank you, ma'am, thank you. ଆଜି ତୁମର ହଜବେଣ୍ଡ ଦେଖିକିରି ପୁରା ଫିଦା, ବୁଝିଲ? ବହୁତ ସୁନ୍ଦର ଲାଗୁଛ। ମୁଇଁ ବି ସହଜ କ୍ୱେଶ୍ଚନଟେ ପଚରି ଦଉଛେ। ତାହାକୁ ବି ମ୍ୟାମ୍, ଆଗୁ ମୁଇଁ ଫାର୍ଷ୍ଟ ଭିଡ଼ିଓ କଲ୍ ଆଗୁ ତାହାକୁ କରିଥିଲି ମୁଇଁ, ଦେଖିବେ ମତେ ବୋଲିକି। ଆଜ୍ଞା। ସୋନପୁରକୁ ଓଡ଼ିଶାର କ'ଣ ବୋଲି କୁହାଯାଏ? ମନ୍ଦିର ମାଳିନୀ ସହର। ନାଇଁ, ନାଇଁ। ହେ ଯେନ୍ ମନ୍ଦିର ମାଳିନୀ କହେଲ, ହେତାର ପାଖାପାଖି ଜିନିଷଟେ, ହେତାକେ ରିଲେଟେଡ୍ ଜିନିଷଟେ। ମନ୍ଦିର ମାଳିନୀ ବୋଲି ସୋନପୁର ତ ସମସ୍ତେ ଜାଣିଛନ୍। ଆଜ୍ଞା। ଓଡ଼ିଶାର ମନ୍ଦିର ମାଳିନୀ। ଓଡ଼ିଶାର ଆର୍ କାଣା କହେସନ୍? ବାହାରର ରାଜ୍ୟର ଗୁଟେ ଜିନିଷକେ ଫେର୍ ଇତାକେ କହେସନ୍। ଯେହେତୁ ପଶ୍ଚିମ ଓଡ଼ିଶା, ସାର୍? ନାଇଁ, ଯେହେତୁ ବହୁତ ମନ୍ଦିର ଅଛେ, ତ ସେଥିର୍ଲାଗି ସେମାନେ କହେସନ୍ ଯେ, ମାନେ ଆଉ ଗୁଟେ ତାହାକେ କହେସନ୍। ଯେହେତୁ ବହୁତ ମନ୍ଦିର ଅଛେ। ସାର୍, ମତେ ଲାଗୁଛେ ପାତାଳୀ ଶ୍ରୀକ୍ଷେତ୍ରକେ ନେଇକି କହୁଥିବେ କାଣା ବୋଧେ, ଶ୍ରୀକ୍ଷେତ୍ର ଧାମ ୟା ଫିର୍ କିଛି ବି ଗୁଟେ କହୁଥିବେ, ଯେହେତୁ ପାତାଳୀ ଶ୍ରୀକ୍ଷେତ୍ର ବି ଗୁଟେ ଦର୍ଶନୀୟ ଜାଗାଟେ। ନାଇଁ, ନାଇଁ, ନାଇଁ। ପାସ୍। ଦ୍ୱିତୀୟ ବାରାଣସୀ। ମୁଇଁ ନାଇଁ ଜାଣିଥେ। ଦ୍ୱିତୀୟ ବାରାଣସୀ, ଏଥିଲାଗି ହିଣ୍ଟସ୍ ଦେଲି, ଦ୍ୱିତୀୟ ବାରାଣସୀ ଏଥିର୍ ଲାଗି ଆଏ ଯେ ବାରାଣସୀରେ ଯେନ୍ତା ମନ୍ଦିର ମାନେ କେତେ ନି କେତେ ଅଛେ। ଆଜ୍ଞା ସାର୍। ସେଥିର୍ ଲାଗି ଓଡ଼ିଶାର ଦ୍ୱିତୀୟ ବାରାଣସୀ କେନ୍ଟା ବଏଲେ ସୋନପୁରକେ କହେସନ୍। ଇନେ ବହୁତେ, 108 ଉପରେ ବି ମନ୍ଦିର ଅଛେ। ଆଜ୍ଞା ସାର୍। ମନ୍ଦିର ମାଳିନୀ ତ ହେଥିର୍ ଲାଗି କହେସନ୍, ଏଟାକେ ଦ୍ୱିତୀୟ ବାରାଣସୀ କହେସନ୍। ଆଜ୍ଞା ସାର୍। ଆର୍ ଏବେ ତ ଆମର ଆଲତି ବି ହଉଛେ ରାମେଶ୍ୱରନେ। ମହାଆଲତି ମାନେ ବି ହଉଛେ, ଯେନ୍ତା ବାରାଣସୀରେ ଆଲତି ହଉଛେ, ସେନ୍ତା ଆମେ ସୋନପୁରରେ ବି ଆଲତି ହେଇ ବସଲାନ। ଆଜ୍ଞା ସାର୍। ଆଉ ଗୁଟେ ଭଲ୍ ମାନେ ପ୍ରଚଳନ ଷ୍ଟାର୍ଟ ହେଲାନ କି ନାଇଁ? ସେଥିର୍ଲାଗି ଦ୍ୱିତୀୟ ବାରାଣସୀ ଏଟାକେ କହେସନ୍। ଆଜ୍ଞା ସାର୍। ଯୁଡ଼େ କ୍ୱେଶ୍ଚନ୍, ଗୁଟେ ସହଜିଆ, ଗୁଟେ ମଜମଜକିଆ ଥିଲା, ହେଲା। ମୁଇଁ ଟିକେ ଆଉ ଟିକେ ଅଲଗା ଟିକେ ଡିଫରେନ୍ସ ଯାଏସି ଜାନିଛ। ରେଙ୍ଗାଲ ଗଛର କରଚା, ରେଙ୍ଗାଲ ଗଛର କରଚା, ତାରପରେ କାଣା? ଇଟା ସେ କଥା ଲଥାକେ, ମୁଇଁ ଇମାନଙ୍କର ଲାଗେନ୍ ଗଣିତ ପାଠ ଇଟାକେ ନାଇଁ ଯାଏ। ମୁଇଁ ଆମର୍ ସଂସ୍କୃତି, ଆମର୍ ପରମ୍ପରାକେ ଯାଏସି। ରେଙ୍ଗାଲ ଗଛର କରଚା, କରଚା ବୋଇଲେ ବୁଝୁଛ ତ? ଆପଣ ନା ସାର୍, ମତେ ସେ କଥାରେ ଲଥା କହ ବୋଲି ପଚରେଇ ଦେଲେନ ଇଟା। ହଁ। ଯେନ୍ଟା କି ମୋର୍ ଦ୍ୱାରା ହୁଏ ଏକା ନାଇଁ। ନାଇଁ, ସମକର୍ ଦ୍ୱାରା ହେବା। ଆମେ ଶୁନିଛୁ ଇଟା, ଆମେ ଛୁଆ ବେଲେ ଶୁନିଛୁ, ଏବେ ବି ଶୁନୁଛ, କିନ୍ତୁ ସେଟା ପାସରି ଦଉଛ। ଆଜ୍ଞା ସାର୍। ରେଙ୍ଗାଲ ଗଛର କରଚା। ଜାନଲା ବାଗି ଲାଗୁଛେ, ବାକି ଏବେକା ନାଇଁ ଆସବାର ମୁହଁକେ, କାଣା ହେବା ଆଗକେ ଯେ। ଆପଣ କହିଦଉନ୍। ରେଙ୍ଗାଲ ଗଛର କରଚା। ନାଇଁ ଦେଖଲା ମନ ଧୁକୁର ପୁଚୁର, ଦେଖଲା ମନ ଫର୍ଚା। ଇଏ କହୁଥିଲେ ନାଇଁ? ହେଇଥିବା ସାର୍। ଯେ ଆଜି ତମକୁ ଦେଖିକିରି ତମର ବର ଫିଦା ହେଇଯାଇଥିବେ। ଆରେ ଆଗରୁ ଦେଖିକିରି ଫିଦା ହେଇଛନ୍ ବୋଲି ତ ବିହା ହେଇଛନ୍। ଆଜି ଦେଖିଦେଲେ ବୋଲି ଫିଦା ହେଇଗଲେ ବୋଇଲେ କାଁ ହେବା? ହେଁ? ସେଟା କହୁଛନ୍, ସେତେବେଲେ ତମର ବର ଭାବିଥିବେ ଯେତେବେଲେ ଡ୍ରେସିଂ ପେଣ୍ଟିଂ ନାଇଁ ହେଇଥାଇ, ବୋଇଲେ ରେଙ୍ଗାଲ ଗଛର କରଚା, ନାଇଁ ଦେଖଲା ମନ ଧୁକୁର ପୁଚୁର, ଧୁକୁର ପୁଚୁର ହଉଥିବା କେନ୍ତା ଦିଶବା, କାଣା ହେବା, ଦେଖିଦେଲେ ମନ ଫର୍ଚା। ହଁ, ଦେଖିଦେଲେ ମନ ଫର୍ଚା। ବୁଝିଲ? ବହୁତ ଧନ୍ୟବାଦ। ତମେ ଇନେ ତମର ହବିରେ ଡ୍ୟାନ୍ସ ଲେଖିଛ, ଆର୍ କିଛି ନାଇଁ ଲେଖି? ଆର୍ ଯେନ୍ ଗେଟଅପ୍ଟେ ନେଇକିରି ଆଇଛ, ତମକୁ ଅଲଗାଟା ଦେଇଦେମୁ ବୋଇଲେ ସେଟା ମାନେ କାଁ ହେବା? ମାନେ ଅନ୍ୟାୟ ହେବା ତମର ପ୍ରତି। ମାନେ ଗୋଟେ ମେଣ୍ଟାଲି ସେଟଅପ୍ ହେଇଛ ଯେ ମୁଇଁ ଡ୍ୟାନ୍ସଟେ କରବି, ଆଉ ତମକୁ ଦେଇଦେମୁ ଆକ୍ଟିଂ କି ଆର୍ କାଣା ବୋଇଲେ ସେଟା, ଏ ଯେନ୍ ଉପରେ ଲଗେଇଛ, ଏଟା କାଣା କାଣା ଲଗେଇଛ? ଏଟା ସାର୍, ଆକ୍ଚୁଆଲି ମତେ ଓଡ଼ିଶୀର ଟିଆରା ଲଗାବାର ଥିଲା। କାଏଁ ଯେ କି ବୋଇଲେ ମୁଇଁ ତ ସମ୍ବଲପୁରୀ ଯାହା ରିପ୍ରେଜେଣ୍ଟ କରୁଛେଁ, ବାକି ଆମର ଓଡ଼ିଶାର ତ ମାନେ ମେନଲି କାଣା ଓଡ଼ିଶୀ ନା। ବୋଇଲେ ସେ ଓଡ଼ିଶୀର ମତେ ଟିଆରାଟା ଆନବାର ଥିଲା, ଏଡ୍ କରବାର ଥିଲା, ବାକି ଆମର ଇ ଏରିଆରେ ଏକା କାହିଁ ନାଇଁ ପାଇଲି। ମୁଇଁ ସମ୍ବଲପୁରୀର ଏଡ୍ କରିଦେଲି। ପଛେ ଦେଖିଲି କି ଆରେ ବା, ସେ ତ ଟିକେ ବି ଡାଉନ୍ ହେଇଥିତା ବୋଧେ, ବଟ୍ ଇଟା ଆହୁରି ମତେ ସୁଟ୍ କରୁଛେ। ତାର ସାଙ୍ଗେ ଆର୍ ଗୋଟେ କାଣା ଲଗେଇଛ? ଆଉ ଗୋଟେ ସେଇଟା ତ ମୁଡ଼େ ଲଗେଇଛି, ସମ୍ବଲପୁରୀର ଟିହା ଯେନ୍ ବୋଲସନ୍ ଯେନ୍ ସେଟା। ନାଇଁ, ମୁଡ଼େ ଆରଟା, ମାନେ ସେଟା ତ ଓଡ଼ିଶୀ ଲାଖେନ୍ କହୁଥିଲ, ଏଟା ସମ୍ବଲପୁରୀ କାଠି ଲଗେଇଛ। ଇଟା ସାର୍, ମୁଇଁ ପକ୍ଷୀ ବୋଲସି ନ। ପର, ପର, ପର ଲଗେଇଛ। ହଁ। ଠିକ୍ ଅଛି। ଖାଲି କଲର୍ କରାହେଇଛେ, ବାକି। ଛୁଆ ପିଲା କେତେଟା ହେଲେନ? ସାର୍, ମୋର ଗୋଟେ ବାବୁଟେ ଅଛେ। କେତେ ବର୍ଷ? ଏବେ 11 ମାସ ତାକେ ହଉଛେ, 1 ବର୍ଷ ବି ନାଇଁ ହବାର୍ ତାର, ସେ ଆସିଛେ ବି। ଆଚ୍ଛା। ଆଉ ସେ ସକାଲୁ ବି ମୋର୍ ସାଙ୍ଗେ ଅଛେ। ଆଉ ବହୁତ ଖୁସ୍ ଲାଗୁଛେ କି ମୋର୍ ଛୋଟ ଛୁଆଟେ, ସେ କିଛି ନାଇଁ ଜାନଲେ ବି କି ତାର୍ ମା ଯେନ୍ ପାର୍ଟିସିପେଟଟା କରୁଛେ, କି ମୁଇଁ ନାଇଁ ଜାନଲେ ବି ମୁଇଁ ତାମାନେ ସେ ଜାଗାକେ ପହଞ୍ଚିଛେ ତ। ବହୁତ ବଢ଼ିଆ। ଏନ୍ତା ଜୋଶ ରହିବାର କଥା। ଆମେ ଚାହୁଁଛୁଁ କିଛି ଘର କୋଣରେ, ଘର ଭିତରେ ଥିବାର କଳାକାର ମାନେ, ଆମେ ସେଥିଲାଗି ହିଁ ପ୍ଲାଟଫର୍ମ ଦଉଛୁ। ଯଦି ପ୍ଲାଟଫର୍ମ ନାଇଁ ଦେଲେ ତୁମର କଳା କେନେ ଦେଖାବେ? ଆଜି ଇଣ୍ଟରେଷ୍ଟ ଅଛେ, ତୁମର ସ୍ୱାମୀର ସପୋର୍ଟ ଅଛେ, କିନ୍ତୁ ପ୍ଲାଟଫର୍ମ ନାଇଁ ଦେଲେ ତୁମେ କରବ କେନେ? ମୋର୍ ସ୍ୱାମୀର ବି ସପୋର୍ଟ ସାର୍, ଆଉ ମେନଲି କାଣା କି ଆମର୍ ଏରିଆରେ ଯେତେ ଶାଶୁ ଶ୍ୱଶୁର ଯେତେ ସପୋର୍ଟ ନାଇଁ କରନ୍, ମୋର୍ ଶାଶୁ ଶ୍ୱଶୁର ବି ମତେ ସପୋର୍ଟ କଲେ, ହଁ ଯା, ତୋର୍ ତ ଟ୍ୟାଲେଣ୍ଟଟେ ଅଛି, ଆଉ ଯେହେତୁ ଫାର୍ଷ୍ଟ ଟାଇମ୍ ତୁଇ ଇଟା ନେମି ବୋଲି କହୁଛୁ, ଆମେ କାଏଁ ଯେ ମନା କରମୁ, ତୁଇ ଯା ଆର୍ ତୋର୍ ଟ୍ୟାଲେଣ୍ଟ ଦେଖା ବୋଲିକି ମୋର୍ ଶାଶୁ ଶ୍ୱଶୁର ବି ମତେ ସପୋର୍ଟ କରୁଛନ୍। ଯଦି କାଲି ତମେ ଆମର୍ ଲାଇନ୍‌କେ ଆମେ ଆକ୍ଟିଂ ଲାଗି ଡାକମୁ ବୋଇଲେ ସେତେବେଳେ ସପୋର୍ଟ କରବେ କି ନାଇଁ? ଯିମି ସାର୍, ଯିମି। ଯିବ କି ସେତେବେଳେ କହେବ, ନାଇଁ ସାର୍, ମୋର୍ ଶାଶୁ ଏବେ ମନା କରୁଛନ୍ ଅଲଗା କାହାର ସାଙ୍ଗେ ଆକ୍ଟିଂ କରବାର୍ ଲାଗି? ଗୋଟେ ଗୋଟେ କହେସନ୍, ମୁଇଁ ଆକ୍ଟିଂ। ତତେ ମୁଇଁ ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ। ତତେ ମୁଇଁ ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ। ଓ, ତତେ ମୁଇଁ ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ। ତତେ ମୁଇଁ ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ। ଗୁଣମତୀ ତୁଇ ଶର୍ମିଲତା, ତତେ ମୁଇଁ ଠିକ୍ ଚିହ୍ନିଛେଁ, ଠିକ୍ ଚିହ୍ନିଛେଁ। ଆରେ ଗୁଣମତୀ ତୁଇ ଶର୍ମିଲତା, ତତେ ମୁଇଁ ଠିକ୍ ଚିହ୍ନିଛେଁ।